ଜୁହାର୍, ଜୟ ମା ସମଲେଇ। ତ ଆଜକା ମୋର୍ ବ୍ଲଗ୍ ଅଛେ ବରଗଡ଼ର। ତ ବରଗଡ଼ ଯିମୁ ଦେଖବାର୍ ଲାଗି, ଏଥିର୍ଲାଗି ମୁଇଁ ବ୍ଲଗ୍ଟେ ବନେଇଛେଁ। ଯେନ୍ଟା କି ଏଖେନ୍ ଆମେ ପଲେଇ ଆସ୍ଲୁଁ ବରମା ଘାଟିର ମନ୍ଦିର୍, ଯେନ୍ଟା କି ଦେଖବ ଏଖେନ୍। ତ ଇ ମନ୍ଦିର୍ ନେକି ଆମେ ଏଖେନ୍ ପହଞ୍ଚଲୁ। ପହେଲା ପହେଲା ବ୍ଲଗ୍ ବନଉଛେଁ, ଯେନ୍ଟା କି କିଛି ଗଲତି ହେଲେ ମତେ କହେବ କମେଣ୍ଟ ନେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ। ଏଖେନ୍ ଆମେ ପଲେଇ ଆସ୍ଲୁ ସମ୍ବଲପୁର। ଦେଖିପାରୁଥିବ କେନ୍ତା ନଜାରା ଅଛେ। ତ ଏଖେନ୍ ଆମେ ପହଞ୍ଚିଗଲୁ ବରଗଡ଼। ପହଞ୍ଚିଲା ପରେ ଦେଖିପାରୁଥିବ ଏଇଟା କେତେ ଭିଡ଼୍ ଚାଲିଛେ। ତ ଭିଡ଼୍ ଭାଡ଼୍ ନେ ଦେଖିପାରୁଥିବ କେତେ ଭିଡ଼୍ ଯେ। ତ ଆମେ ଏଖେନ୍ ଏନ୍କେ ପହଞ୍ଚି କରି ଯେନ୍ଟା କି ବେଲୁନ୍। ଦେଖିପାରୁଥିବ କେତେଟେ ଭିଡ଼୍ ହେଇଯାଇଛନ୍ ଆଉ ଇ ଭିଡ଼୍ ଭାଡ଼୍ ନୁ ଦେଖିପାରୁଥିବ କେନ୍ତା ସେଟା କିନ୍ଦ୍ରୁଛେ, ଯେନ୍ଟା କି କାଣା କହେସନ୍ ଯେ ମୁଇଁ ବି ନି ଜାନି। ତ ଆମେ ଏଖେନ୍ ପଲେଇ ଆସ୍ଲୁ ଖାଇବାର୍ ଲାଗି, ଯେନ୍ଟା କି ଇନେ ଖାଇଛୁଁ। ତ ଖାଇ ଖୁଆ କରି ଆମେ ଇଟା ବାହାରଲୁ ଯିବାର୍ ଲାଗି।